ଆଜ୍ଞା କହିଛନ୍ ଉତ୍ତରାକାଣ୍ଡ। ଆର୍ ତାକର ଦୁକାନ ମେ ଝକାଝକ ଚଲୁ, ଆନନ୍ଦ ଏକବାର ହରି ବୋଲ। ହରି ବୋଲ। ସଖା, ଉତ୍ତରାକାଣ୍ଡର କଥା ଟିକେ କହିଦେମା। କେନ୍ତା ହେଇଛେ ଜାନିଛ କାଁ? ହଁ। ଆଗୋ କାଁ ହେଲା ଯେ ସୀତା ଦେବୀ ଗଲେ ବନବାସ ଗୋ, ଗଲେ ବନବାସ। ଆଗୋ ବାଲ୍ମୀକି ଆଶ୍ରମେ ବୁଢ଼ୀ କରିଥିଲେ ବାସ ଗୋ, କରିଥିଲେ ବାସ। ହଏ, ହଏ, କେନ୍ତା ହେଇଛେ ମୋର୍ ଧନ। ଗୋ। ହଏ ଗୋ ବାବୁ। ସୀତା ଦେବୀ କାହିଁକି ବନବାସ ଯାଇଥିଲେ? ହଏ, ହଏ। ଆର୍ ରାମଚନ୍ଦ୍ର ଭଗବାନ ଘଉଡ଼ି ଦେଇଥିଲେ। ଘଉଡ଼ି ଦେଇଥିଲେ। ଇଟା ଉତ୍ତରାକାଣ୍ଡର କଥା। ହଏ, ହଏ। ଗର୍ଭବତୀ ସୀତା ଦେବୀ ହେଇଥିଲେ, ଆର୍ ରାମଚନ୍ଦ୍ର ଭଗବାନ ରଜକ ରଜକୀର କୋଳିରେ ଘଉଡ଼ି ଦେଇଥିଲେ। ହଏ, ହଏ, ହଏ। କେନ୍ତା କାଁ ହେଲା ଯେ ଘଉଡ଼ି ଥିଲେ ଜାନିଛ କାଁ? କାଁ ହେଲା ଗୋ ବାବୁ? ଆଗୋ ଦିନେ ଉଦ୍ୟାନ ବନରେ ଦିନେ ସୀତା ଦେବୀ ଗୋ, ଦିନେ ସୀତା ଦେବୀ। ଆଗୋ ଦାସୀକୁ ସଙ୍ଗରେ ଧରି ବୁଲୁଛନ୍ତି ଦେବୀ ଗୋ, ବୁଲୁଛନ୍ତି ଦେବୀ। ଆର୍ ସେହି ବୃକ୍ଷେ ବସିଥିଲେ ସୁଅ ସାରି ଧନ ଗୋ, ମୋର ସୁଅ ସାରି ଧନ। ହଏ, ହଏ। ସେ ଉଦ୍ୟାନ ବନରେ ଯେତେବେଳେ ସୀତା ଭ୍ରମଣ କରିଛନ୍, ହଏ ଗୋ। ସେ ବୃକ୍ଷରେ ଶୁଆ ସାରି ବସିଥିଲେ। ଶୁଆ ସାରି କାଁ ବୋଲିକରି କଥାବାର୍ତ୍ତା ହଉଛନ୍? କାଁ ବୋଲି କଥା ହଉଛନ୍? ସାରି ବୋଲେ ସୀତା, ସୀତା, ଶୁଆ ବୋଲେ ରାମ ଗୋ, ଶୁଆ ବୋଲେ ରାମ। ସାରି ବୋଲେ ସୀତା, ସୀତା, ଶୁଆ ବୋଲେ ରାମ ଗୋ, ଶୁଆ ବୋଲେ ରାମ। ଆର୍ ଶୁଣି କରି ସୀତା ଦେବୀ ହୋଇଲେ ମୌନ ଗୋ, ହୋଇଲେ ମୌନ। ଦୂତୀ ଗୋ। ବେଟା, ମୁଇଁ ତତେ ଦୂତୀ ବୋଲ। ଦୂତୀ ଗୋ। ହଏ ଗୋ ବାବୁ। ସେଇ ସାରି ସୀତା ସୀତା ନାଁରେ ଯେତେବେଳେ ଡାକୁଛେ, ହଏ, ହଏ। ଶୁଆ ରାମ ନାମ ଶବ୍ଦ କରୁଛେ ବୃକ୍ଷରେ। ହଏ, ହଏ, ହଏ। ସୀତା ଦେବୀ ଇ କଥା ଜାଣି ପାଇଲେ ଯେ ଶୁଆ ସାରି ବସିକରି ରାମ ସୀତା ଗାୟନ କରୁଛନ୍। ହଏ ଗୋ। ସେଇ କାଳେ ସୀତା ଦେବୀ କାଁ ବୋଲୁଛନ୍ ଶୁଆ ସାରିକେ? କାଁ ବୋଲୁଛନ୍? ଏ ଆରେ ଶୁଆ ସାରି, ତୁମେ ମୋର୍ ପାଖରେ ଆସ ହୋ, ମୋର୍ ପାଖକେ ଆସ। ଆରେ ସୀତାରାମର ନାମେ ତୁମେ କରୁଅଛ ବାସ ହୋ, କରୁଅଛ ବାସ। ହଏ, ହଏ। ଆରେ ସୀତା ସୀତା ବୋଲି ତୁମେ କରୁଅଛ ବାସ ଗୋ, କରୁଅଛ ବାସ। ଦୂତୀ ଗୋ, ହଏ ଗୋ ବାବୁ। ସୀତା ଦେବୀ କହୁଛନ୍, ମୁଇଁ ତ ଇ ଦୁନିଆରେ ନାଇଁ ଦେଖିଥାଇ ରାମ ନାମ ଶବ୍ଦ ସୀତା ସୀତା ବୋଲି କରି। ହଏ, ହଏ। ସାରି ପ୍ରଥମରେ ସୀତା ବୋଲୁଛେ, ଆର୍ ଶୁଆ ଦ୍ୱିତୀୟରେ ରାମଚନ୍ଦ୍ର ରାମ ବୋଲୁଛେ। ସେଥିର୍ ଲାଗି ପ୍ରଥମରେ ସୀତାର ନାଁ ଆର୍ ଦ୍ୱିତୀୟରେ ରାମଚନ୍ଦ୍ର ନାଁ ପଡିଛି। ହଏ ଗୋ, ସୀତାରାମ। ସୀତାରାମ ବୋଲୁଛେ। ହଏ, ହଏ। ସେ ସୀତା କହୁଛନ୍, କାଁ ବୋଲୁଛନ୍? ରାମ ଶବ୍ଦ ଆର୍ ସୀତା ଶବ୍ଦ ଯଦି ଉଚ୍ଚାରଣ କରୁଛ, ହଏ, ହଏ। ମୋର୍ ପାସ୍କେ ଆସ, ତମକେ ମୁଇଁ ଆନନ୍ଦରେ ମୋର୍ ଘରକେ ନେଇଯିମି ବୋଲୁଛନ୍। ହଏ, ହଏ। ଆଗୋ ମୋର୍ ଧନ। ହଏ ଗୋ ବାବୁ। ସୀତାର ଦୁଇଟା ହାତ। ହଏ। ଆଗୋ ବାମ ପାଦେ, ଆଗୋ ବାମ ହତେ ଶୁଆ ପୁଣି ଡାହାଣରେ ସାରି ଗୋ, ଡାହାଣରେ ସାରି। ଆରେ ଦୁଇ ଜଣ ଆନନ୍ଦରେ ବସିଲେ କଗୁରି ଗୋ, ବସିଲେ କଗୁରି। ହଏ, ହଏ। ବାମ ଭାଗରେ ଶୁଆ ବସଲା, ଡାହାଣ ଭାଗରେ ସାରି ବସଲା। ହଏ ଗୋ। ଦୁଇ ଜଣ ଆନନ୍ଦରେ ଆସିକରି ବସିଦେଲେ। ବୋଇଲେ କେନ୍ତା କଲେ? ତାଙ୍କର ଗୁଟେ ଗର୍ବ ହେଇଗଲା, ତାଙ୍କର ଗୁଟେ ଅହଙ୍କାର ହେଇଗଲା ସୀତା ଦେବୀ। ହଏ, ହଏ। ଶୁଆ ସାରି ଯେତେବେଲେ ଦୁଇ ହାତରେ ବସି ଦେଇଛନ୍, ବସି ଦେଇଛନ୍, ହଏ। ଶୁଆକେ ଉଡ଼େଇ ଦେଲେ। ଆର୍ ସାରିକେ କେନ୍ତା କଲେ ଜାନିଛ? କେନ୍ତା କଲେ? ଆଗୋ ସେ ସାରିକେ ପିଞ୍ଜରାରେ ମୋର ଭରି ଦେଲା ଧନ। ଆଗୋ ଗର୍ଭବତୀ ହୋଇଥିଲା ଆର୍ ସେ ସାରି ଗୋ ପୁନ। ସେ ସାରି ଯେତେବେଲେ ଗର୍ଭବତୀ ହେଇଥିଲା, ହଏ, ହଏ। ଶୁଆକେ ଛାଡ଼ିଦେଲା ଆର୍ ସାରିକେ ନେଇକରି ପାଞ୍ଜରୀରେ ଭରି ଦେଲା। ହଏ ଗୋ ବାବୁ। ଆଗୋ ମୋର୍ ଧନ, ଆଗୋ ସାରି ସାରି ବୋଲି ଶୁଆ ଗୋ, ଆରେ ଚଉଦି ଗେ ପୁଣ। ହଏ, ହଏ। ଘୁରି ଘୁରି ସେହି ଶୁଆ ଗୋ ଆର୍ ଛାଡ଼ି ଦେଲା ପ୍ରାଣ। ଶାରୀ ପିଞ୍ଜରା ଭିତରେ ଅଛେ। ଶୁଆ ଚାରି ତରା ଘୁରି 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 ଯେତେବେଲେ ଶାରୀକେ ଭେଟି ନି ପାରଲା, ହଏ, ହଏ। ସେ ପ୍ରାଣ ତ୍ୟାଗ କରିଦେଲା। ହଏ। ଯେତେବେଲେ ଶୁଆର ମରଣ ଦେଖିକରି ଶାରୀ କେନ୍ତା କଲା? କେନ୍ତା କଲା? ଆଗୋ ପାଞ୍ଜରୀ ଭିତରେ ଶାରୀ ଗୋ, ଆର୍ ସୀତା ଦେବୀ ପୁନ। ଆଗୋ ଅଭିଶାପ ଦେଲା ଦୂତୀ ଗୋ, ଦେଇ ମନ କର୍ଣ୍ଣ। ସଖା, ସେ ପାଞ୍ଜରୀ ଭିତରେ ଶୁଆ ଅଛେ। ଶାରୀ ଅଛେ ଆର୍ ଶୁଆ ମରଣ ଯେତେବେଲେ ଦେଖିଦେଲା, ସୀତାକେ ଅଭିଶାପ ଦେଲା। କାଁ ବୋଲି ଅଭିଶାପ ଦେଇଛନ୍? ମୁଇଁ ଯେତେବେଲେ ଗର୍ଭବତୀ ହେଇଛେଁ, ହଏ। ଆର୍ ତୁଇ ମତେ ଆସିକରି ପିଞ୍ଜରାରେ ଭରି ଦେଇଛୁ। ହଏ। ରେ ସୀତା, ତୁଇ ସେନ୍ତା ଦିନେ ଗର୍ଭବତୀ ହେଇଥିବୁ। ହଏ, ହଏ। ଆର୍ ତତେ ରାମଚନ୍ଦ୍ର ଭଗବାନ ଘରୁ ତଡ଼ି ଦେବେ ଭାଇ। ହଏ ଗୋ ବାବୁ। ଇଟା ଛାଡ଼ମି ଆର୍ ସମ୍ବଲପୁରୀ ଘା ମାରତି ଗାଁ ବୋଲସି ଗାଁ। ଆଗୋ ମୋର ଧନ। ହଏ ଗୋ ବାବୁ। ଶୁଆ ଶାରୀର କଥା ଜାନିଥିଲ? ଜାନିଥିଲ କାଁ ଶୁଆ ଶାରୀର କଥା କହ? ଯଦି ଜାନିଛ ଇନୁ ଆରକେ ଫେର୍ କେନ୍ତା ହେଲା କହ। ଆଗୋ ମୋର ଧନ। ହଏ ଗୋ ବାବୁ। ସେ ଶାରୀ ଯେତେବେଲେ ଶୁଆ ଶୁଆ ହୋଇ ସୀତାକେ ଅଭିଶାପ ଦେଇଦେଲା। ଅଭିଶାପ ଦେଇଛନ୍। ମୁଇଁ ଗର୍ଭବତୀ ହେଇଛେ, ମତେ ପାଞ୍ଜୁରୀରେ ଭରି କରି ରଖିଦେଲୁ। ହଏ, ହଏ। ତତେ ଅଭିଶାପ ଦଉଛେଁ। ତତେ ଏନ୍ତା ଗର୍ଭବତୀ ହେଇଥିବା ରାମଚନ୍ଦ୍ର ଗିରେ ତତେ ବନକେ ତଡ଼ି ଦେବେ। ବନେ ନେଇକରି ଛାଡ଼ି ଦେବେ। ଆଗୋ ଏତିକି କହିନା ଶାରୀ ଗୋ ଛାଡ଼ିଲା ଜୀବନ। ଶୁଆ ଆର୍ ଶାରୀ କେନ୍ ରୂପେ ଜନ୍ମ ହେଲେ? କେନ୍ ରୂପେ? ଆର୍ ରଜକୀ ରଜକ ହୋଇ ପୁଣି ହୋଇଲେ ଜନମ। ରଜକ ରଜକୀ ହୋଇ ଗୋ ହୋଇଲେ ଜନମ। ସେ ଶାରୀ ଶୁଆ ରଜକ ଆର୍ ରଜକୀ ହେଇକରି ଯେତେବେଲେ ଜନ୍ମ ହେଇଛନ୍, ହଏ, ହଏ। ରାମଚନ୍ଦ୍ର ରାବଣକେ ମାରିକରି ଅଯୋଧ୍ୟାକେ ଯେତେବେଲେ ଆସଲେ, ହଏ ଗୋ ବାବୁ। ଦିନେ ଦିଗ ଭ୍ରମଣ କରି ଯାଇଛନ୍। ହଏ, ହଏ। ଯେ ଶାରୀ ଶୁଆ ମାଡ଼ ଲାଗୁଛନ୍ ରଜକ ରଜକୀ ହେଇକରି, ଯେନ୍ଟା କି ଧୁବା ଧୁବେନି। ଧୁବା। ଧୁବାକେ ଧୁବେନ କାଁ ବୋଲୁଛେ? କାଁ ବୋଲୁଛନ୍? ପ୍ରଥମରେ ଧୁବେନକେ, ରଜକୀକେ ରଜକୀ କାଁ ବୋଲୁଛେ? କାଁ ବୋଲୁଛେ? ଆରେ ତୋର ମା ଘର ଗଲୁ ତୁଇ ବିଟପି ହୋଇଲୁ। ହଏ, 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 ହଏ। ଆରେ ବିଟପି ହୋଇନ ରଜକୀ ମୋର୍ ସ୍ଥାନେ ଆସିଲୁ। ହଏ, ହଏ। ତୋର ମା ଘରକେ ଗଲୁ ତୁଇ ବିଟପିଟା, ତୋତେ ଆର୍ ନାଇଁ ରଖେ। ନାଇଁ ରଖେ ବୋଲ। ହେଲେ ରଜକୀ କାଁ ବୋଲୁଛେ? କାଁ ବୋଲୁଛେ? ଆରେ 2.5 ବରଷ ପୁଣି ଗୋ ସୀତାକେ ରାବଣ ଆର୍ ଚୁରାଇ ନେଲା ରେ ବାବୁ ଆର୍ ନେଇ କଲା ହରଣ। ଏ ଚୁରାଇ ନେଲା ରେ ବାବୁ ଆର୍ ନେଇ କଲା ହରଣ। ସେ ଶୁଆ ଶାରୀ ଯେତେବେଲେ ରଜକ ରଜକୀ ହେଇକରି ଜନ୍ମ ହେଇଛନ୍। ହଏ, ହଏ। ଶୁଆ ରଜକ କହୁଛେ, ତୁଇ ତୋର ମା ଘରକେ ଗଲୁ, ବିଟପି ହେଇକରି ଆଇଲୁ ବୋଲୁଛେ। ବିଟପି ହେଲୁ ବୋଲି କହୁଛେ। ହେଲେ ରଜକୀ କାଁ ବୋଲୁଛେ? କାଁ ବୋଲୁଛନ୍? ରାମଚନ୍ଦ୍ର ଭଗବାନ ଯେତେବେଲେ ପଞ୍ଚବଟୀ ବନକେ ଯାଇଥିଲେ ପିତା ସତ୍ୟ ପାଲିକରି, ହଏ ଗୋ। ତାର ପତ୍ନୀ ସୀତାକେ ତ ରାବଣ ନେଇଗଲା। ହଏ, ହଏ। ସେ କାଁ ସତୀ ନୁହେ? ଇ କଥା ରାମଚନ୍ଦ୍ରଙ୍କର ମୁଡକେ ଯେତେବେଲେ ପଶିଗଲା, ହଏ ଗୋ। ସେ ଦିଗ ଭ୍ରମଣ ଛାଡ଼ିଦେଲେ ଆର୍ ଘରକେ ପଲେଇ ଆଇଲେ। ହଏ, ହଏ। ଯେତେବେଲେ ଘରକେ ପଲେଇ ଆଇଲେ, କେନ୍ତା? ଦାସୀମାନେ ସୀତାକେ କହୁଛନ୍, ଗୋ ସୀତା, ତତେ ତ ରାବଣ ନେଇଗଲା, ଆର୍ ରାବଣ କେନ୍ତାଟା ଟିକେ କହ ବୋଲୁଛନ୍। ହଏ, ହଏ। ସୀତା କହେଲେ, ମୁଇଁ ତ ରାବଣକେ ନାଇଁ ଦେଖି ବୋଲେ। ହଏ ଗୋ। ଖାଲି ଗୁଟେ ଜିନିଷ ଦେଖିଛେଁ। କାଣା? ସମୁଦ୍ର ଭିତରେ ମତେ ନେଲା ବେଲକେ ଗୁଟେ ଛାଇଟେ ଦେଖିଛେଁ। ହଏ, ହଏ। ଯେ ସେ ଛାଇ କେନ୍ତାଟା ବୋଲିକରି ଯେତେବେଲେ ଦାସୀମାନେ ପଚରଉଛନ୍। ହଏ ଗୋ। ଆଗୋ ମୋର୍ ଧନ। ହଏ ଗୋ ବାବୁ। ସେ ଛାଇର କଥା ଯେତେବେଲେ ପଚାରି ଦେଲେ। ହଏ, ହଏ। ଆଗୋ ସେ ଛାଇକେ ଅନୁଭବ କରିଲେ ସୀତା ପୁଣ। ଏ ଖଡ଼ିରେ କାଟିଲେ ଗୋ ରାବଣର ମୂର୍ତ୍ତି ପୁଣ। ଏ ଖଡ଼ିରେ କାଟିଲେ ପୁଣି ଗୋ ରାବଣର ମୂର୍ତ୍ତି ଧନ। ଦୂତୀ ଗୋ। ହଏ ଗୋ ବାବୁ। ମୁଇଁ ତ ରାବଣକେ ନାଇଁ ଦେଖି, ଖାଲି ଛାଇ ଟିକେ ଦେଖିଛେଁ। ହଏ, ହଏ। ବୋଲେ ଆର୍ ସୀତା ଦେବୀ ଗୁଟେ ଚଖଡ଼ିଟେ ଆନଲେ ଆର୍ ରାବଣର ମୂର୍ତ୍ତିକେ କାଟୁଛନ୍। ହଏ, ହଏ। ରଜକ ରଜକିନୀ କଳି ରାମଚନ୍ଦ୍ର ଶୁନିକରି ଯେତେବେଲେ ନିରାଶ ହେଇକରି ପଲେଇ ଆଉଛନ୍। ହଏ, ହଏ। ଦେଖିଦେଲେ ଯେ ସୀତା ଦେବୀ ରାବଣର ଚିତ୍ରକେ କାଟୁଛନ୍। ଚିତ୍ର ଯେ କାଟୁଛନ୍। ତେଣୁକରି ରାମଚନ୍ଦ୍ର କାଁ ବଏଲେ? କାଁ ବଏଲେ? ରଜକ ରଜକୀ ଠିକ୍ କହେଲେ। କହେଲେ। ହଏ। ଇ ସୀତା ଦେବୀ ଯଦି ରାବଣ ସାଙ୍ଗେ ତାର ରତି କ୍ରୀଡ଼ା ନେଇ ହେଇଥିତା କିମ୍ବା ପିରତି ନେଇ ହେଇଥିଲେ, ରାବଣର ଚିତ୍ର କାଁ ଆଜି କାଟତା ଆମର ଅଯୋଧ୍ୟାରେ? ହଁ, ଇଏ ତ କାଟି ନାଇଁ ପାରତା ନା ହେଲେ। ଏ ଆଜି ଦିନୁ ବନବାସ ତତେ ପଠାଇମି। ଏ ବାଲ୍ମୀକି ଆଶ୍ରମେ ସୀତା ଗୋ ତତେ ମୁଇଁ ଛାଡ଼ି ଦେମି। ଏ ବାଲ୍ମୀକିର ଆଶ୍ରମେ ସୀତା ଗୋ ତତେ ମୁଇଁ ଛାଡ଼ି ଦେମି। ସେଥିର୍ ଲାଗି ଶୁଆ ଶାରୀ ଯେତେବେଲେ ରଜକ ରଜକୀ ରୂପେ ଜନ୍ମ ହେଇଛନ୍, ହଏ, ହଏ। ତାଙ୍କର କଥା ଅନୁସାରେ ସୀତା ଦେବୀଙ୍କର ଚିତ୍ରକେ ଦେଖିକରି ରାମଚନ୍ଦ୍ର ପଠେଇଦେଲେ। ହଏ ଗୋ ବାବୁ। ଇଟା ଉତ୍ତରାଖଣ୍ଡର କଥା କି ନୁହେଁ ଆଜ୍ଞା?